ଆପଣମାନେ ତ ଜାନିଥିବେ କି ମୋର୍ ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ ଥିଲା, ଯେନ୍ଟା କି ଡିଲିଟ୍ ହେଇଗଲା। ତ ମୁଇଁ ଆପଣମାନଙ୍କର ସାଙ୍ଗେ ଏଇ ଚ୍ୟାନେଲ୍ରେ ବ୍ଲଗ୍ ସେୟାର କରମି। ମାନେ ଗୁଟେ ହପ୍ତାରେ କମ୍ ସେ କମ୍ ମୁଇଁ ଗୁଟେ ଲଙ୍ଗ୍ ଭିଡ଼ିଓ ଆପଣମାନଙ୍କୁ ଦେବାର୍ ଲାଗି ଚେଷ୍ଟା କରମି। ଆପଣମାନେ ବି ବହୁତ ଲଙ୍ଗ୍ ଭିଡ଼ିଓ ଦେଖବାର୍ ଲାଗି ଚାହେଁସନ୍। ତ ଆପଣମାନେ ଯଦି ଜାନିଥିବେ ମୋର୍ ବିଷୟରେ, ଇଣ୍ଟ୍ରୋଡକ୍ସନ୍ ଭିଡ଼ିଓ ତ ମୁଇଁ ନାଇଁ ଦେବାର୍ ତେଲ୍, ଆପଣମାନେ ମିନି ବ୍ଲଗ୍କେ ବହୁତ ସାରା ଭଲ ପାଇବାର୍ ଦେସନ୍। ତ ଆପଣମାନଙ୍କୁ ବହୁତ thank you. ଇ ଭିଡ଼ିଓରେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ କି ହୋଲି ଦିନର ପ୍ରିପାରେସନ୍ କେନ୍ତା କାଣା ଥିଲା। ଆଶା କରମି ଭିଡ଼ିଓ ଛୋଟେ କିନ୍ତୁ ଆପଣମାନଙ୍କୁ ଭଲ ଲାଗ୍ବା। ଯଦି ଭଲ ଲାଗ୍ବା, ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବେ। Thank you, ନମସ୍କାର। ସେମାନେ ପଲେଇ ଆସଲେନ। କାଣା କାଣା ଆନିଛନ୍? କାଣା ଆନିଛ? ପିଆଜ ଆଉ ଚିକେନ। ଆଜି କାଣା ହେବା ଆଜି? ବିରିୟାନୀ। ବିରିୟାନୀ। ପିଆଜ। ଇଟା ହଉଛେ ମୋର୍ ମୁହଁ ବୋଲା ଭାଇଆ। ଆଉ ଇନୁ ଇହାଦେ ଚାଉମିନ ଟିକେ ଗରମ କରାହେଇଛେ। ଏଇ ସରି, ସରି, ଚାଉମିନ ବନା ହେଇଛେ। ତ ଗରମ କରିକରି ଦିଆହେବା ଇ ଖାଇବାର୍ ଲାଗି। ହଉ, ବାଢୁଛେ। ଏଇଟା ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଚାଉମିନ ବନେଇଛେ। ତ ଚାଲୁନ୍, ବାଢ଼ିକି ଦେଇଦେମା ତାହାକେ। ତ ଫ୍ରେଣ୍ଡସ୍, ଆଜି ଆମର୍ ଘରେ ତିଆରି ହେବା ହୋଲି ସ୍ପେଶାଲ ବିରିୟାନୀ। ତ ସେଥିରେ ମିସ୍ତ୍ରୀ ହଉଛନ୍ ହଜବେଣ୍ଡ। ସେ ଯେହେତୁ ଦୁକାନ ଟିକେ ଇଭିନିଂ ଟାଇମ୍ରେ ଯାଇଛନ୍, ବେଲେ ଆମେ ସବୁ ପ୍ରିପାରେସନ୍ କରି କରି ରଖିଦେମୁ, ସେ ଆସଲେ ବନାବେ। ଆଉ ମୁଇଁ ଆକ୍ଚୁଆଲି ସନ୍ଧ୍ୟା ଟାଇମ୍ରେ କେଭେ କିଛି ନା ବନାଏ, କିନ୍ତୁ ଆଜି ମିଲନ ଭାଇ କହେଲା କି ସବୁବେଲେ ଭୁକେ ମାରୁଛୁ, ବେଲେ ଚାଉମିନ ପ୍ୟାକେଟ୍ ରଖା ହେଇଥିଲା, ତ ସେଟା ଏବେ ମୁଇଁ ଟିକେ ହାଲକା ବନେଇ ଦେଇଛେଁ, ଯେନ୍ତା କି ବାକି ବହୁତ ଟେଷ୍ଟି ବନିଛେ। ହଁ, ଅଣ୍ଡା ଫଣ୍ଡା ଦେଇକରି ବନେଇଛେଁ। ଛୁଆମାନେ ଖାଇସାରିଲେନ, ଚାଲୁନ୍ ତାହାକେ ଟିକେ ଦେଇଦେମା। ଆଉ ଆପଣମାନଙ୍କୁ ତ ଇଣ୍ଟ୍ରୋଡକ୍ସନ୍ ଭିଡ଼ିଓ ନା ଲାଗେ, ବହୁତ ଆଗରୁ ଆପଣମାନେ ଦେଖୁଥିବେ ବି, ଆଉ ଯଦି ବି ଲାଗ୍ବା କମେଣ୍ଟ କରିଦେବେ, ମୁଇଁ ଆର ଭିଡ଼ିଓରେ ଆପଣମାନଙ୍କୁ ଇଣ୍ଟ୍ରୋଡକ୍ସନ୍ ଦେମି। ତ ଚାଲୁନ୍, ଚାଉମିନଟା କେନ୍ତା, ଇଟା ହେଇଗଲା ଚାଉମିନ, ଇଟା ଦୁଇଟା ଭାଇ ଲାଗି ଇଟା ବାଢ଼ି ଦେଇଛେଁ, ଚାଲୁନ୍ ଦେଇଦେମା। ଇଟା ଧର୍, ଏଇ ବିରିୟାନୀ ବୋଲଛେଁ। ଇଟା ହେଇଗଲା ଚାଉମିନ। ଗୁଟେ ଗୁଟେ ବାଇଟ୍ ଖ ଆଉ ପୁରା ଭଲ୍ ରିଭ୍ୟୁ ଦିଅ, କେନ୍ତା ଲାଗୁଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଚାଉମିନ ବନେଇଛେ। ହେଁ? ଭଲ ଲାଗୁଛେ। ଦୁକାନ ଭାଇ। ତୁଇ କହ। ଜବରଦସ୍ତି ନା, ମଜବୁର ନା ରହ। ଜେନୁଇନ୍ ରିଭ୍ୟୁ ଦେ। କେନ୍ତା ଲାଗୁଛେ? ଘରର୍ ବେଲେ ଲାଗୁଛେ? ହେଁ? ବଢ଼ିଆ ଅଛି। ଏଟା ହଉଛେ ମୋର୍ ମାଉସୀର୍ ପୁଅ, ଯେନ୍ଟା କି ତାର୍ ମାନେ ଆଜି ହୋଲି ଲାଗି ସ୍ପେଶାଲ ଏଇଛେ, ଆର୍ ତାର୍ ଗଇଁକେ ଡିମାଣ୍ଡ କରିଛେ ବିରିୟାନୀ ନାରେ। ବିରିୟାନୀ ଟିକେ ହବ ଆଉ ଶଲାମାନେ ଖାଇବେ ଆଉ। ଭଲ୍ ଲାଗୁଛେ ତ? ତ କେତେ ଚିକେନ ଅନା ହେଇଛେ? 8 କିଲେ। 8 କିଲେ? ହେଁ? କାଣା ପୁରା ପଡ଼ା ଯାକି ଲୁକ ଭୁଜି ଦିଆ ହଉଛେ କେଁ? ତ କେତେ ଚିକେନ କହ? 2 କିଲେ। 2 କିଲେ। ତୋର୍ କାମଟା ବିରିୟାନୀରେ ଏହେମ୍ ରୋଲଟା ହଉଛେ ଭାଇର, କାଣା ରେ? ମ୍ୟାରିନେସନଟା, କାଁ କରି ଇଥି ହିଁ ଯାଦୁ ଅଛେ। ହେଁ? ଇଥି ହିଁ ଯାଦୁ ଅଛେ। ସବୁ ଭାଇମାନଙ୍କୁ କହ ଯେ ତୋର୍ନୁ ବନେଇକରି ଶିଖିବେ। ମ୍ୟାରିନେସନ୍ କେନ୍ତା ହେବା, ଆପଣମାନେ ଷ୍ଟେପ୍ ବାଇ ଷ୍ଟେପ୍ ଦେଖିବେ, ସବୁ ଆମେ ଇ ଗୁଟେ ଭିଡ଼ିଓରେ ଦେମୁ, ଆଉ ପୁରା କ୍ଲିୟର କଟ୍ ଯେନ୍ଟା ମାନେ ଯେନ୍ତା ବନଉଛନ୍। କେନ୍ତା ବନସି ତୋର୍ ଗଇଁଟ୍ ବିରିୟାନୀ? ସେଟା ତ ଷ୍ଟେପ୍ ବାଇ ଷ୍ଟେପ୍ ଦେଖା ହେବା ଆଉ। ହଁ, ତ ବହୁତ ବଢ଼ିଆ ବନସି, ଯେନ୍ଟା କି ଆମେ ପୁରା ଦେଖାମୁ, ଆପଣମାନେ ପୁରା ଯୁଡ଼ି ରହିଥିବେ। ତ ଏଇଟା ହେଇଗଲା ଚିକେନ୍, ଯେନ୍ଟା କି 2 କିଲୋ ଅନା ହେଇଛେ। କେଁ ହେଲା ଯେ କେତେ ଜଣଙ୍କର୍ ଲାଗି ହଉଛେ କି? 10 ଜଣଙ୍କର୍ ଲାଗି ପାଖାପାଖି ହଉଛେ ଏଇଟା। 10 ନାଇଁ, 8। 8। ଏଇ ଭାଞ୍ଜି। ତ ଏଥି ପହଲା ନୁନ୍ ପଡ଼ିଗଲା, ତାପରେ ଏଇଟା କାଣା? ଧନିଆ ପାଉଡର। ଧନିଆ ପାଉଡର। ହଁ, ଧନିଆ ପାଉଡର। ତ ଏଇଟା ହେଇଗଲା ଜିରା ପାଉଡର। ତ ତାପରେ ଫାଇନାଲ ପଡ଼ବା ହଲ୍ଦି। ହଲ୍ଦି କମ୍ ହେଲା କି? ଆଉ ଟିକେ ଦେମା। ଏବେ ଆମର ଡବାରୁ ଟିକେ କମିଗଲା ହଲ୍ଦି, ତ ବିରିୟାନୀ ମସଲା ପହଲା ଦିଅ। ହଁ, ଦିଆ ହେବା। ତ ଏଥିରେ ଇଟା ମେନ୍ ଇନଗ୍ରିଡ଼ିଏଣ୍ଟ ଏଥିରେ କାଣା ହଉଛେ କହମି? କାଣା ରେ ବାବୁ? ଦହି। ଦହି। ଦହି କମ୍ ସେ କମ୍ ଏଇଟା 500 ଗ୍ରାମ ଦହି ହେ, 100 ଗ୍ରାମ ଖଣ୍ଡେ ଦହି ଲାଗ୍ବା ନା? ଆଉ ଟିକେ ଦେ। 100 ନାଇଁ, ନାଇଁ, 250 ଗ୍ରାମ ଖଣ୍ଡେ ଦହି ଲାଗ୍ବା 2 କିଲୋ ଚିକେନରେ। ଇ ମ୍ୟାରିନେସନଟା ଯଦି ଭଲ୍ କରବେ ବେଲେ ଆପଣଙ୍କର ବିରିୟାନୀ ପୁରା ପରଫେକ୍ଟ ବନବା। ଚିକେନକେ ମସାଜ ଦରକାର। ହାଁ? ମସାଜ। ଇ ମସାଜ କରସି, ଦେଖୁନ୍। ପୁରା ଇନୁ ବସବା କଣ୍ଟିନ୍ୟୁଅସଲି। ଟାଇମ୍ ଦେଖୁନ୍, ହେଇଯାଇଛେ 8 ବାଜବାର ଲାଗି, ଆଉ ଅଛେ କମ୍ ସେ କମ୍, କେତେ ମିନିଟ୍ ଅଛେ? 15ରୁ 20 ମିନିଟ୍ ଖଣ୍ଡେ ଅଛେ। ତ ଇଟା ଇହାଦେ କଣ୍ଟିନ୍ୟୁଅସଲି ଇଏ କରବା, ଆଉ ପୁରା ତାର୍ ମାନେ ଇଟା ଭଲ୍ ଭାବେ 2 ଘଣ୍ଟା ରହେବା। ତାପରେ ବିରିୟାନୀ ବନାବାର ପ୍ରୋସେସ୍ ବହୁତ ମାନେ ସ୍ଲୋ ହେସି, ନାଇଁ? ବାକି ତାର୍ ପ୍ରିପାରେସନ୍ଟା ଟିକେ ଟାଇମ୍ ଲାଗ୍ସି। ବିରିୟାନୀ ବହୁତ ଜଲ୍ଦି ହେଇଯାଏସି। ଯେନ୍ଟା କି ଗୁଟେ ବେସିକ୍ ଜିନିଷ୍ ଥିଲା, ଅଦା ଲେସୁନ୍ ପେଷ୍ଟ, ଇଟା ପହଲାରୁ ପକାବି, ନାଇଁ? ଅଦା ଲେସୁନ୍ ପେଷ୍ଟ ଆମେ ଦୁଇଟା ଅଲଗା ଅଲଗା ବ୍ରାଣ୍ଡର ନେଇଛୁଁ, ଆପଣମାନେ ଚାହିଁଲେ ଗୁଟେ ବ୍ରାଣ୍ଡର ବି ନେଇପାରବେ। ଆଉ ଯଦି ଚାହିଁବେ ଘରେ ଦେଲାଟା ଆଉ ବଢ଼ିଆ, ମାନେ ଘରେ ଯଦି ଆପଣ ପେଷ୍ଟ ବନଉଛନ୍ ବେଲେ ଦେବେ। ଆଉ ଇଥି ଟିକେ ଆଉ ଗୁଟେ ପେଷ୍ଟ ଲାଗ୍ବା, ଯେନ୍ଟା କି ଆମେ କହମୁ ଆପଣମାନଙ୍କୁ ଆଗକେ ଆଗକେ। ବିରିୟାନୀ ମସଲା ବି ମ୍ୟାରିନେସନ୍ରେ ତିନିଟା ପଡ଼ବା। ଇ ପାଉଚ୍ ଗୁଟେ ଆମେ ଦେଖଉଛୁ, ତିନିଟା ଦେବେ ଏଥିରେ। ତ ଏଇଟା ଦେଖୁନ୍, ମସଲା ପଡ଼ିଗଲା। ଇତାର କିଛି କାମ ନାଇନ। ଇହାଦେ ପୁରା ଏଟାକେ ମସାଜ ଦେବା ଘଣ୍ଟାଟେ ନା ରେ। ତମେ ବିରିୟାନୀ ଖାଇବ ନା ଖାଅ? କାଣା ଖାଇବ? ଏ ଦେଖ, ଦେଖ ତ, ତମର ନାଁ କାଣା କି? ଚକୋଲେଟ୍। ତମର ନାଁ ଚକୋଲେଟ୍? ହଁ। କହ, ଲାଇକ୍ କର ଫ୍ରେଣ୍ଡସ୍ ମାନେ ବୋଲ। ଶ୍ରୁତିମା ଲାଗି ଲାଇକ୍ କରିଦିଅ। ଲାଇକ୍ କର। ତୁଇ ପଢ଼ାଇ କରବୁ ଯା ବେଟା, ଲାଇକ୍ ନା କରୁନ୍ ପଛେ ତ। ଏଥିରେ ଆମର ପାନି ବସା ହେବା। ଏଟା ଏ ପାନ୍କେ ଫ୍ଲେଭରଫୁଲ୍ କରାହେବା ଏକ୍ଚୁଆଲି। ଇଟା ହେଇଗଲା ବିରିୟାନୀ ଚାଉଲ୍। ଆଉ ଇଟା ଘରେ ଯେତେ ମେମ୍ବର୍ସ ଅଛନ୍, ସମସ୍ତଙ୍କର ଆକର୍ଡିଂ ଇଟା ନିଆ ହେଇଛେ। 4.5 ଗ୍ଲାସ୍ ଅଛେ, ଯେହେତୁ ଡିପ୍ ଅଛେ, ଆପଣମାନଙ୍କୁ ଜନା ନାଇଁ ପଡ଼ବାର୍, ଆପଣମାନେ ଆପଣଙ୍କର କ୍ୱାଣ୍ଟିଟି ହିସାବେ ବନେଇ ପାରବେ। କେନ୍ତା? ହେଇଯିବା। ଯେତ୍କି ହେଇଯିବା ତ। ଏଟା କରବ ଯେ ପୁରା ତାମାନେ ହଉଥିବା। ହଳଦୀ ଦିଆ ହେଇଛି ନା? କେନ୍ତି? ହଁ, ହଳଦୀ ଦିଆ ହେଇଛି। କାଣା କାଣା ଦେଲ ନା ଦେଖାଲ ଯେ? ମସଲା ପୁରା କଲା ହେବାର ତକ୍ ଭାଜୁଛନ୍। ଆଉ ଏଥିରେ ବିରିୟାନୀ, ଏଇଟା ଯେନ୍ତା ନର୍ମାଲ ମସଲା କଷା ହେସି, ସେମ୍ ହେନ୍ତା କଷା ହେଇକରି ଏଥିରେ ଚିକେନ୍ ପକା ହେବା। ଆଉ ଇନ୍ ଜାଗାରେ ଦେଖିପାରୁଥିବେ, ଦୁଇଟା ମାନେ ଜାଗାରେ ଅଲଗା ଅଲଗା ଚାଉଲକେ ଅଲଗା ଇଏ କରାହେଇଛେ, ତାପରେ ଏଇଟା ଚିକେନ୍କେ ଅଲଗା କଷା ହଉଛେ। ହେବାରଟା ଡାଇରେକ୍ଟ ଚିକେନ୍ ଥି ବି ବିରିୟାନୀ ପକେଇଦେଲେ, ବାକି ସେ ପ୍ରୋସେସଟା ବହୁତ ଲେଟ୍ ଲାଗ୍ସି, ତ ସେଥିର୍ଲାଗି ଇ ପ୍ରୋସେସଟା କରାହେଇଛେ। ଆପଣମାନେ ଏନ୍ତା କରି ବି କରିପାରବେ, ବହୁତ ଭଲ୍ ଲାଗ୍ସି। ଆର୍ ଇ ପ୍ରୋସେସରେ ଆପଣମାନେ ଭେଜ୍ ବିରିୟାନୀ ବନେଇ ପାରବେ, ବାକି ଚିକେନ୍ ଜାଗାରେ ଆପଣମାନେ ଭେଜିଟେବୁଲ୍ ନେବେ ବଏଲେ ବହୁତ ବଢ଼ିଆ ବି ଲାଗ୍ବା। ଆଉ ଦେଖିପାରୁଥିବେ, ଏଇଥି ଚାଉଲ୍ ଏବେ ମାନେ ପାଏନ୍ ଫୁଟିଗଲା। ଆଉ ଏ ପାଏନ୍କେ ଯେତେ ଫ୍ଲେଭରଫୁଲ୍ କରିପାରବେ ନା, ହେତ୍କି ଭଲ୍ ଲାଗ୍ସି। ତାପରେ ଏମାନଙ୍କର ଡାନ୍ସ ଆରମ୍ଭ ହେଇଗଲା। ତାପରେ ସବୁ ହେଇଗଲା ପରେ ତାପରେ ଏଇଟା ଦେଖିପାରୁଥିବେ, ଦମ୍ ଦେବାର୍ ଲାଗି ରଖା ହେଇଛେ। ବେଲେ ବିରିୟାନୀରେ ଟିକେ ଘିର ଅଧିକା ୟୁଜ୍ ହେସି, ତ ଘି ଦେଖିପାରୁଥିବେ ହଜବେଣ୍ଡ। ତ ଇନୁ ଦେଖୁନ୍, ଘି ଦେଇ ସାରିଲା ପରେ ଗୁଟେ ଲେୟର ଚିକେନର, ତାପରେ ଗୁଟେ ଲେୟର ରାଇସ୍ର ଦେଇକରି ପୁରା ତାପରେ ଏଇଟା ଦମ୍ ଦିଆହେବା। ଆଉ ଏନ୍ତା କରି ଆପଣମାନେ ବି ଯଦି ଚାହୁଁଛନ୍, ମାନେ 10-15 ଜଣଙ୍କର ଲାଗି ବି ଆରାମସେ ଆପଣମାନେ ବନେଇ ପାରବେ। ଦେଖୁନ୍, ଏନ୍ତା କରି କରି ଆପଣମାନେ ଦୁଇ ଲେୟର ଦେଇଦେବେ, ଦୁଇ ଲେୟର ଦେଇଦେଲେ ଭଲ୍ ହେଇଯାଏସି। ତାପରେ ଦେଖୁନ୍, ଏନ୍ତା କରି ସେ ଯେନ୍ ପାଏନ୍ ବି ଅଗଲି ଥିସି, ସେଟାକେ ନାଇଁ ଫିକବେ, ତାର୍ ଉପରେ ଦେଇଦେବେ। ଆମେ ଇନୁ ତ ନିଆଁ ନାଇଁ ପାଉଁ, ତ ସେଥି ବି କିଛି ଜିନିଷ୍ ଶୁଖସି। ଆଉ ଦେଖୁନ୍, ଫାଇନାଲି ବିରିୟାନୀଟା ବି ରେଡ଼ି ହେଇଗଲାନ। ଆଉ ଦେଖବାନୁ, ଫୁଡ୍ କଲର୍ ପୁରା ଆମେ ବିଲକୁଲ ନାଇଁ ଦେଇ। ଆଉ ଇଥି ଫୁଡ୍ କଲର୍ ବି ବହୁତ ପକାସନ୍, ବାକି ଆପଣମାନେ ଘରେ ଖାଇବେ ବେଲେ ଫୁଡ୍ କଲର୍ ନାଇଁ ଦେବେ, ଦୁକାନ ମାନକୁ ବାହାରେ ଫୁଡ୍ କଲର୍ ମାନେ ଦେସନ୍। ତ ଫ୍ରେଣ୍ଡସ୍, ଆଜିର ବ୍ଲଗ୍ ଆପଣମାନଙ୍କୁ କେନ୍ତା ଲାଗଲା, ନିହାତି କମେଣ୍ଟ କରି କରି ବତାବେ। ଆଉ ଯଦି ଭଲ୍ ଲାଗୁଛେ ବୋଲେ ସବସ୍କ୍ରାଇବଟେ କରିନେବେ, ଲାଇକ୍ଟେ କରବେ ଆଉ ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ସେୟାର କରିଦେବେ। ରେସିପି ସାଙ୍ଗେ ଆପଣମାନଙ୍କୁ ବ୍ଲଗ୍ ମାନେ ବି ମୁଇଁ ଧୀରେ ଧୀରେ ସବୁ ସେୟାର କରମି। ଆଉ ଆପଣମାନେ ଜାନିଥିବେ, ଫାଷ୍ଟ ଚ୍ୟାନେଲ୍ ତ ମୋର୍ ଡିଲିଟ୍ ହେଇଗଲା, ତ ଏଇଥି ମୁଇଁ କେତେବେଲେ କମ୍ ସେ କମ୍ ହପ୍ତାକ ଗୁଟେ ଗୁଟେ ଲଙ୍ଗ୍ ବ୍ଲଗ୍ ଦେମି। ଆଉ ମିନି ବ୍ଲଗ୍କେ ଆପଣମାନେ ବହୁତ ସାରା ଭଲ୍ ପାଏସନ୍, ସେଥିର୍ଲାଗି ବହୁତ ବହୁତ thank you. ସମସ୍ତେ ଇନୁ ମିଲନ ଭାଇ ଘରେ ଯାଇଥିଲେ ବାହାର ଆଡ଼େ ବୁଲି, ଆଉ ଇନୁ ମୋର୍ ଲାଗି ଭେଜ୍ ବିରିୟାନୀ।